ଜୁହାର, ଜୁହାର, ଜୁହାର। ଏଇଟା ଯାଇଥିଲ କି ଘରୁ ନା ଆସିଲ? ଯା ଘରୁ ନା, ଯାଏସି ଟିକେ ଘରୁ ଆଡ଼େ ବୁଲି ଲାଗି ଦିଆ ବୋଲି। ସବୁ ଭଲ? ହଁ, ଆଜ୍ଞା, ଭଲ। ଚାଷବାସ କେନ୍ତା ହେଇଛି? ଚାଷବାସ ଚାଲିଛେ ଆଜ୍ଞା, ଅଧା ରୁଆ ସରିଛେ, ଆର ଅଛି ତାଲି ଆର 2 ଏକର ଖଣ୍ଡେ ଅଛି ତାଲି। ହଁ, ଛୁଆ ପିଲା ଭଲ ଅଛନ୍? ହଁ, ସବୁ ଭଲ ଅଛନ୍। ହେଲେ ଘରୁ ନ ଯାଇଥିଲ? ହଁ, ଘରୁ ନ ଯାଏସି, ଗୁରୁ ଘରେ ଗୀତ ଗୁତା ଲେଖିଦିଏ, ନୂଆ ଗୀତ ଗୁତା ବୋଇଲେ ଲେଖିକି। ଏବେ 2024-25ର ଲାଗି ତ ଏନ୍ତା ପ୍ରୟାସ ଚାଲିଛେ। ହଁ। ଏଛେନ୍ ତ ଅଫ୍ ସିଜନ୍, ପ୍ରୋଗ୍ରାମ ପତର ନାଇଁନ। ହଁ। ଏନ୍ତା ନୂଆ ନୂଆଟା କିଛି ବି ଲେଖା ଲେଖି କରସୁଁ। ହଁ। ନୂଆ ନୂଆ ଗାଏବାର୍ ଲାଗି। ନୂଆ ନୂଆ କେନ୍ କେନ୍ଟା ବି ଅଛେ ବୋଇଲେ ଦେଖୁନ୍ ଟିକେ। ଦେଖମା, ଦେଖମା। ଶୁନି ଦେଖମା ବୋଇଲେ ଭଲ ଲାଗ୍ବା ବୋଇଲେ। ଶୁନମା ବୋଇଲେ ତୁମର ପ୍ରୋଗ୍ରାମ ପତର କେନ୍ତା କେନ୍ତା ମିଲୁଛେ? ପ୍ରୋଗ୍ରାମ ତ ଭଲ୍ ଚାଲିଛେ। ଚାଲିଛେ? ଚାଲିଛେ, ଭଲ୍ ଚାଲିଛେ। ଗଣେଶ ପୂଜାରୁ ପାଇଲ ନା ପ୍ରୋଗ୍ରାମ? ହଁ, ଗଣେଶ ପୂଜା ଆମର୍ ହେବା କିଶୋର ନଗର। ହଁ। ଆଉ କେବେ ପ୍ରୋଗ୍ରାମ ମାନେ ଆସବା? ଆଉ କେବେ ପ୍ରୋଗ୍ରାମ ସବୁଆଡ଼େ ଏନ୍ତି ଯୋଗାଯୋଗ ଚାଲିଛେ। ଆଚ୍ଛା, ଆଚ୍ଛା। ଠିକ୍ ଅଛି। ଆଉ ସବୁ ଭଲ ତ? ଆମର ଏଇ କାଣା କି 26 ତାରିଖ ପ୍ରୋଗ୍ରାମ ଅଛି କଣ୍ଠିପଦର 4 ଛକ। ଇ 26ରେ? ଇ 26ରେ। ବୋଇଲେ ଜନ୍ମାଷ୍ଟମୀ? ଜନ୍ମାଷ୍ଟମୀ ପ୍ରୋଗ୍ରାମ। ଠିକ୍ ଅଛି, ଚାଲିଛେ ତମର ବି। ଚାଲିଛେ, ଚାଲିଛେ। ସେଟା ମାଙ୍କର ଆଶୀର୍ବାଦରୁ ଚାଲିଛେ। ଆଚ୍ଛା, ଆଚ୍ଛା। ଗୁରୁମାନଙ୍କର ଆଶୀର୍ବାଦରୁ, ସମସ୍ତଙ୍କର ଆଶୀର୍ବାଦରୁ ଚାଲିଛେ। ଆଚ୍ଛା, ଆଚ୍ଛା, ଠିକ୍। ବୋଇଲେ ଏବେ ତୁମର ପାର୍ଟି ଠିକ୍ ଚାଲିଛେ ନାଇଁ? ହଁ, ଆଜ୍ଞା। ତ ସେ ପୁରୁଣା ରୁଲର ମାନେ ଅଛନ୍ କି ନୂଆଟା କେନ୍ଟା ଏଡ୍ କରୁଛନ୍? ପୁରୁଣା ବୋଇଲେ ଏଇ ବର୍ଷ ଆମର୍ ମଞ୍ଜୁ ରାଧା ଅଛନ୍। ହଁ, ସେ ତ ପୁରୁଣା ବି ଥିଲେ। ପୁରୁଣା ବି ଥିଲେ। ହଁ। ବାହା ହୋଇ 2-3 ବର୍ଷ ରହିଗଲେନ। ହଁ, ହଁ। କୃଷ୍ଣ? କୃଷ୍ଣ ମୁଇଁ ନିଜେ ବି କରସି, ଆଉ ଗୋଟେ ନୂଆ ପିଲାଟେ ଗଲା ସେଫ୍ଟି ଲାଗି ରଖି। ହଁ, ହଁ। ଦିଲୁ, ଯେନ୍ଟା କି ଦିଲୁ ମହାନନ୍ଦ। ଆଚ୍ଛା, ଆଚ୍ଛା। ସେ ବି ଅଛନ୍। ହଁ। ଆଉ ତାଙ୍କର ମିସେସ୍ ବି ଥିଲେ। ପ୍ରଭାସିନୀ, ପ୍ରଭାସିନୀ, ହଁ, ତାଙ୍କର ଦେହ ଅସୁବିଧା। କି ଆମର ସୁରେଶ୍ୱରର ପହେଲା, ହଁ, ଦୂତୀ ଯେନ୍ଟା। ଦୂତୀ ଯେନ୍ଟା ଥିଲେ। ଆଚ୍ଛା, ଆଚ୍ଛା। ସେମାନେ ଥିଲେ। ହଁ। ବାକି ଏଇ ବର୍ଷ ତାଙ୍କର ଦେହ ଟିକେ ଅସୁବିଧା। ହଁ। ସେମାନେ ଏଇ ବର୍ଷ ନାଇଁ ନାଚି ପାରନ୍। ବୋଇଲେ ଏବେ ଦୂତୀ ରୋଲରେ କାହାକେ ରଖବ? ଦୂତୀ ରୋଲରେ ରଖିଛୁ ଆମର ରାନୀ ବାଣୀ ଯେନ୍ଟା, ହଁ, ବାଣୀ ଯେନ୍ଟା ବହର ଥିଲେ। ହଁ। ଆଜ୍ଞାଙ୍କର ପାର୍ଟିରେ ଗଲା ବର୍ଷ ନାଚୁଥିଲେ। ହଁ, ବର୍ଷ ନାଚୁଥିଲେ। ବୋଇଲେ ଆର ବର୍ଷ, ଇ ବର୍ଷ ଫେର୍ ପଲେଇ ଆସିଲେ ମୋର୍ ପାର୍ଟିକେ, ରାନୀ ବାଣୀ ଅଛନ୍। ଆରୁ ବାଣୀ ସେ ମୁକ୍ତା ଥିଲା, ସେ ରହିଗଲା। ତା ବଦଲେ ଆଉ ଗୁଟେ ବାଣୀ ଆନିକିରି ଆସିଛେ, ଯେନ୍ଟା କି ବବି କହଁର। ନୂଆ? ନୂଆ, ପୁରା ନୂଆ ବାଣୀ ଅଛନ୍। ବୋଇଲେ ତୁମର ପୁରୁଣା ତିନିଟା ହେଇଯାଇଛେ? ତିନିଟା ପୁରା ପୁରୁଣା ଅଛନ୍। ଖାଲି ବବି ବାଣୀ ଆମର ନୂଆ। ବାଣୀ ସେ ତାମାନେ ନୂଆ ଅଛନ୍। ଯେ ପୁରା କମ୍ପ୍ଲିଟ୍ ବି ହେଇଗଲାନ। କମ୍ପ୍ଲିଟ୍ ଶିଖେଇ ଦେଇ ସାରିଲେ? ପୁରା ଶିଖେଇ ସାରିଲନ। ଆଚ୍ଛା, ଆଚ୍ଛା। ଗଲା 25 ତାରିଖ ନଚେଇ ସାରିଲିନ ବି ଷ୍ଟେଜରେ। ବୋଇଲେ ଠିକ୍ ଅଛେ, ଆରାମ ସେ ନାଚି ପାରବେ, ପ୍ରୋବ୍ଲେମ୍ କିଛି ନାଇଁ। କିଛି ନାଇଁ। ବୋଇଲେ ଆଜ୍ଞା, ନୂଆ ଗୀତ୍ ଗୁଟା କାଣା କାଣା ବନେଇଛନ୍ ଇ ବର୍ଷ? ନୂଆ ଗୀତ୍ ମାନେ ତ ଏନ୍ତା ପ୍ରୟାସ ଚାଲିଛେ। ଆଉ ଚାଲୁଛେ ବି। ଚାଲିଛେ ବି। ଚାଲିଛେ ବି। ବୋଇଲେ ଆମର ଶ୍ରୋତା ବନ୍ଧୁ ମାନେ ତ ପୁରା ଶୁନବାର୍ ଲାଗି ବହୁତ ଆକୁଳ ଥିବେ। ଦୁଇ ଦାସେ ସେନେ ବସିଛନ୍, ବସିଛନ୍ ବୋଇଲେ ଶୁନାଲେ ଭଲ୍ ଲାଗତା। ଆଚ୍ଛା, ଠିକ୍ ଅଛେ, ଶୁନାମା। ଆପଣ ଯେହେତୁ ଆସିଛନ୍ ଆଜି, ଆଜ୍ଞା, ଆର୍ ଭେଟ୍ ପଡ଼ିଛନ୍ ଦୁଇ ଦାସେ ଭାଇ। ଆଜ୍ଞା, ଆଜ୍ଞା। ତ ଆପଣଙ୍କୁ ନାଇଁ ଶୁନାମି ବା ଦର୍ଶକ ମାନଙ୍କୁ ଆମେ ନାଇଁ ଶୁନାମା ତ ଆର୍ କାହାକେ ଶୁନାମା? କାହାକେ ଶୁନାମା? ଦର୍ଶକ ମାନେ ହଉଛନ୍ ଆମର ଭଗବାନ। ଭଗବାନ, ଭଗବାନ। ଆର୍ ସେ ଦର୍ଶକ ମାନେ ଚାହିଁଲେ ଆମେ ଆଗକେ ଯାଇପାରମା। Sure, sure. ଆର୍ ଦର୍ଶକ ମାନେ ଆମକୁ ଯଦି ନାଇଁ ଚାହିଁବେ, ଆମେ ତଳେ ଏକା ପଡ଼ି ଦାନା ଥିବା। ତେଣୁକରି ଦର୍ଶକ ମାନେ ହଉଛନ୍ ଆମର ଭଗବାନ, ଦର୍ଶକ ହଉଛନ୍ ଆମର ସବୁ କିଛି। ଆଜ୍ଞା, ଆଜ୍ଞା। ଗୋଟେ କଳାକାରର ସବୁ କିଛି ହଉଛନ୍ ଦର୍ଶକ ମାନେ। ଆଜ୍ଞା, ଆଜ୍ଞା। ତ ସେ ଦର୍ଶକ ମାନଙ୍କୁ ନିଶ୍ଚୟ ଶୁନାମା। Sure, sure. ତ ଦୂତୀକେ ଡାକବାର୍ ଗୀତ୍ଟେ ମୁଇଁ ଆରମ୍ଭ କରିଛେଁ। ଆଜ୍ଞା। ତ ସେଟା ମୁଇଁ କ୍ଲିୟର୍ ନୁହେଁ କରବାର୍ ତାଲି। ହଁ, ହଁ। ସେଥିରୁ ପରେ ମୁଇଁ ଶୁନେଇ ଦଉଛେଁ। ଠିକ୍। ଯେନ୍ଟା କି ଆମର ଦୂତୀକେ ଡାକବାର୍ ଲାଗି, ଡାକବାର୍ଟା, ଆଜ୍ଞା, ରାଧାର୍ ଲାଗି କୃଷ୍ଣ କେନ୍ତା ବିକଳ ହେଇଯାଉଛନ୍। ଠିକ୍ ଅଛେ, ଦର୍ଶକ ବନ୍ଧୁ ନମସ୍କାର। ଆର୍ ଇଟା 2024ରେ ତାମାନେ ପ୍ରଚାର କରବାର୍ ଲାଗି ବା ଷ୍ଟେଜ୍ ମାନଙ୍କୁ ଗାଏବାର୍ ଲାଗି ଆରମ୍ଭ କରିଛେଁ, ପ୍ରୟାସ କରିଛେଁ। ଆଉ ସେଟା ଫିଲ୍ଅପ୍ ନୁହେଁ କରା, ମୁଇଁ କିଛିଟା ଝଲକ ଦେଇ ଦଉଛେଁ। ଏ ଦୂତୀ ଆସ ଆନି ଦେବ ଭାବର ମଲିରେ, ଫୁଟିଛେ କାଏଁ ବାସୁଛେ ରେ, ଝକୁଛେ ନ ଯମୁନାର ଖଣିରେ, ଯମୁନାର ଖଣି। ଦୂତୀ ଆସ ଆନି ଦେବ ଭାବର ମଲିରେ, ଫୁଟିଛେ କାଏଁ ବାସୁଛେ ରେ, ଝକୁଛେ ନ ଯମୁନାର ଖଣିରେ, ଯମୁନାର ଖଣି। ତାକେ ସାରା ଜୀବନ କର୍ମି ମଠନେ ଜୁଲିରେ, ଧନକେ ମୋର୍ ରାନୀକେ ରେ, ଜୁଲିକେ ମୁଇଁ ନାଇଁ ପାରେ ଭୁଲି ରେ, ନାଇଁ ପାରେ ଭୁଲି। ଏ ତାକେ ସାରା ଜୀବନ କର୍ମି ମଠନେ ଜୁଲିରେ, ଧନକେ ମୋର୍ ଜୁଲିକେ ରେ, ରାନୀକେ ମୁଇଁ ନାଇଁ ପାରେ ଭୁଲି ରେ, ନାଇଁ ପାରେ ଭୁଲି। ଦୂତୀ ଆସ ଆନି ଦେବ ଭାବର ମଲିରେ, ଫୁଟିଛେ କାଏଁ ବାସୁଛେ ରେ, ଝକୁଛେ ନ ଯମୁନାର ଖଣିରେ, ଯମୁନାର ଖଣି। ନମସ୍କାର ଆଜ୍ଞା, ଏଟା ଟିକେ ମୁଇଁ ଝଲକ ଦେଇ ଦଉଛେଁ। ଆର୍ ନିହାତି ଆମର୍ ଷ୍ଟେଜ୍ ପ୍ରୋଗ୍ରାମ ମାନକୁ ଗୀତ୍ ମାନେ ଶୁନବେ, ଭଲ୍ ଲାଗ୍ବା ବୋଇଲେ କମେଣ୍ଟ ମାଧ୍ୟମରେ ଜଣାବେ। ଆର୍ ଖରାପ ଲାଗଲେ ବି ଆପଣମାନେ ଆମକୁ ଜଣାବେ, ଆମେ ଆର୍ ଟିକେ ଭଲ୍ କରବାର୍ ଲାଗି ଚେଷ୍ଟା କରମୁ। ତେଣୁକରି ଦର୍ଶକମାନଙ୍କୁ ମୋର ନମସ୍କାର। ଆଜ୍ଞା, ଏନ୍ତା ତ ଗାଇଲେ ଯେ, ଆଜ୍ଞା। ଏନ୍ତା ଲାଗ୍ଲା ଇ ଗୀତ୍ଟା ଯେ, ଭଲ ଲାଗଲା। ମତେ ପୁରା ଦିଲ୍କେ ଛୁଇଁ ଦେଲା ପୁରା ଆଜ୍ଞା। ଆଚ୍ଛା, ଆଚ୍ଛା। ବହୁତ ଖୁସି ଲାଗଲା। ମୁଇଁ ତ ଆଶା କରୁଛେ ଯେ ଦର୍ଶକ ବନ୍ଧୁମାନଙ୍କୁ ସମସ୍ତଙ୍କୁ ଯାକ ପୁରା ଭଲ ଲାଗ୍ବା ପୁରା ଇ ଗୀତ୍ଟା। ତ ଆମେ ବି ପ୍ରୟାସ କରିଛୁଁ, ଚେଷ୍ଟା କରିଛୁଁ ଯେ ଦର୍ଶକମାନଙ୍କର ଦିଲ୍କେ ଛୁଇଁ ପାରବା କି ନାଇଁ ବୋଲି ଚେଷ୍ଟା କରସୁଁ। ତ କେନ୍ ଗୀତ୍ ଛୁଇଁ ବି ପାରେ ଆଜ୍ଞା, କେନ୍ ଗୀତ୍ ଭଲ୍ ବି ନାଇଁ ଲାଗେ। ନାଇଁ, ବାକି ଏଟା ଛୁଇଁବା ବାକି ମତେ ଲାଗୁଛେ ପୁରା। ଆଚ୍ଛା, ଆଚ୍ଛା। ନିଶ୍ଚିତ ଭାବରେ। ମତେ ତ ଛୁଇଁଛେ ଆଜ୍ଞା ପୁରା ବହୁତ ଦିଲ୍କେ ମୋର। ବୋଇଲେ ଠିକ୍ ଅଛେ, ମୋର୍ ମାନେ ହିସାବରୁ ଆପଣ ପଦେ ଶୁନାତେ ବୋଇଲେ ଭଲ୍ ଲାଗେ। ମନ୍ ନୁ ପଦେ ବେଲେ ଶୁନବେ। ଆଜ୍ଞା, ଆଜ୍ଞା। ଆଜ୍ଞା, ମାନେ ଦର୍ଶକ ବନ୍ଧୁ ନମସ୍କାର। ଆର୍ ଆମର ଆଜ୍ଞା କହେ ଯେ ଗୀତ ଗୁଟେ ଗାଉନ୍ ବୋଇଲେ, ମୁଇଁ ବି ଗୀତ ଗୁଟେ ଗାଇକି ଶୁଣାଉଛେ ଆପଣମାନଙ୍କୁ। ଠିକ୍ ଅଛେ। ବୋଇଲେ ଗାଁବା ନାଇଁ? ଆଜ୍ଞା, ଛାଡ଼ି ବସୁନ୍। ତୁମେ ଯେନ୍ତା ଆଜ୍ଞା ଦୁତିକେ ଲଗେ ଡାକଲା ବାଗିର୍ ଗୀତରେ ଗାଇଲ। ଆଚ୍ଛା, ଆଚ୍ଛା। ଡାକଲା ବାଗିର୍ ନାଇଁ, ତମେ ଡାକଲେ ହିଁ ଭଲ। ଡାକଲ ବି। ହଁ। ଡାକଲ, ମୁଇଁ ବି ଗୁଟେ ହେନ୍ତା ପ୍ରକାରେ। ଆଚ୍ଛା, ଠିକ୍। ମାଇଁ ଲାଗି ଯେନ୍ତା ଲାଗୁଛେ କି ନାଇଁ, ହଁ, ହେନ୍ତା ହିସାବରେ ଗୀତରେ ଗାଇମି। ଠିକ୍ ଅଛି। ଧନ କେ ମୋର୍ ମନର୍ କଥା, ରାନୀ କେ ମୋର୍ ମନର୍ କଥା, ସୁନ୍ଦରୀ କେ ମୋର୍ ମନର୍ କଥା, କିଏ ଦାଏ କହିବ ରେ? ଧନ କେ ମୋର୍ ମନର୍ କଥା, ସୁନ୍ଦରୀ କେ ମୋର୍ ମନର୍ କଥା, କିଏ ଦାଏ କହିବ ରେ? ନ ପାହିଲେ ମୋର୍ ଖବର, ନ ପାହିଲେ ମୋର୍ ଖବର, କେହୁଁ ପରି ଆସିବ ରେ? ଧନ କେ ମୋର୍ ମନର୍ କଥା, ସୁନ୍ଦରୀ କେ ମୋର୍ ମନର୍ କଥା, ଗେହ୍ଲେ କେ ମୋର୍ ମନର୍ କଥା, କିଏ ଦାଏ କହିବ ରେ? ଯାଚିଥିଲି ମଙ୍ଗଳାକୁ ଫୁଲ ଚନ୍ଦନ ଦେବାକୁ, ଯାଚିଥିଲି ମଙ୍ଗଳାକୁ ଫୁଲ ଚନ୍ଦନ ଦେବାକୁ, ଫୁଲ ଚନ୍ଦନ ମୁଁ ଦେଲେ ନିଶ୍ଚୟ କାର୍ଯ୍ୟ ହୋଇବ ରେ। ଧନ କେ ମୋର୍ ମନର୍ କଥା, ରାନୀ କେ ମୋର୍ ମନର୍ କଥା, ସୁନ୍ଦରୀ କେ ମୋର୍ ମନର୍ କଥା, କିଏ ଦାଏ କହିବ ରେ? ନମସ୍କାର ଆଜ୍ଞା, ଭୁଲ ଥିଲେ ମାଫ କରବେ, ଆର୍ ଭଲ୍ ହେଲେ ବି ଲାଇକ୍ କରବେ, କମେଣ୍ଟ କରବେ। ବହୁତ ବଢ଼ିଆ ଲାଗଲା ଆଜ୍ଞା, ଆଉ ସୁନ୍ଦର ଗାଇଲେ ଆଜ୍ଞା। ଆଗକେ ବି ଆର୍ ଟିକେ ଆର୍ ପ୍ରୟାସ କରୁଛନ୍ ଗାଇବାର୍ ଲାଗି, ଆର୍ ଭୁଲ ଥିଲେ କ୍ଷମା ଦେବେ, ଆଉ ଯଦି ଖରାପ ଲାଗଲା ବୋଇଲେ ବି ଜଣାବେ, ଆର୍ ଭଲ୍ ଲାଗଲେ ବି ଜଣାବେ। ଯଦି ଖରାପ ଥିବା ତ ଆମେ ଆର୍ ପ୍ରୟାସ କରମୁ ବା ସେଟା କେନ୍ତିକରି ସୁଧରିବା ଆମେ ଚେଷ୍ଟା କରମୁ ଆଜ୍ଞା। ନମସ୍କାର।